ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ ମାନକୁ ମୋର୍ ନମସ୍କାର, ସାନ ମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରେଶ ଫ୍ୟାମିଲି ବ୍ଲଗରେ ଆପଣ ମାନକୁ ବହୁତ ବହୁତ ସ୍ୱାଗତ। ଏଇଟା ଯେନ୍ତା କି ସବୁଦିନ ଏବେ ବ୍ଲଗ ଯେନ୍ ଛାଡ଼ବି, ଆପଣ ମାନେ ଦେଖବେ, ମୁଇଁ ଟିକେ ଟିକେ ଚାଲି ବାହାରୁଛେ। ଆଉ ଏଇଟା ମନ୍ଦିର ଯାଉଛେ, ଆମ ପାଖର ହନୁମାନ ମନ୍ଦିର ଟିକେ। ଆଉ ଚାଲୁନ୍, ମୁଇଁ ହନୁମାନ ମନ୍ଦିର ଆପଣଙ୍କୁ ନେଇକି ଯାଉଛେ, ସ୍ୱାତି ମୁଇଁ ଯାଉଛୁଁ। କାଏଁ ଯେ ଆଜି ବୁଧବାର, ବଜାର ହିଆଡ଼େ ମୁଇଁ ଚାଲିକି ନେଇ ଯାଏ ଭାବୁଛେ, ହେଥିର୍ ଲାଗି ବୋଲି ଇଆଡ଼େ ଇଆଡ଼େ ପଳାମା। ଚାଲୁନ୍, ମୁଇଁ ଯାଉଛେ, ଆପଣ ମାନଙ୍କ ସାଙ୍ଗେ ଫେର୍ କଥା ହଉଛେ। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା କାଁ ବାର ଗୁଟେ ଥିଲା କେନେ, ହନୁମାନ ମନ୍ଦିର ଯାଇଥିଲୁ ଏଇଟା ଆମେ। ଆଉ ହନୁମାନ ମନ୍ଦିରରୁ ଦର୍ଶନ କରିକି ଚାଲିକି ସିଆଡ଼ୁ କିନ୍ଦ୍ରିକି ଆମ ଗାଡ଼ି ଧରିକିରି ଗଲେ ବୋଲେ ତାଙ୍କର୍ ସାଙ୍ଗେ ଏଟା ମୁଇଁ ମାର୍କେଟ ପଲାଲି। ମାର୍କେଟ ପଲାଲି ଆଉ ହେନୁ ଫେର୍ ବୁଲି ବୁଲା କିନା ଆସ୍ଲି। ଭଲ୍ ଲାଗଲା, ଗଲି ଆଇଲି ଯେ ବହୁତ ଦିନ ହେଲା ନେଇ ଯାଇଥି ବାହାରକେ। ଏନ୍ତା ତ ସବ୍ ଚାଲି ତାଙ୍କର୍ ସାଙ୍ଗେ ନେଇ ଯାଇଥି। ଆଉ ବହୁତ ଥଣ୍ଡା ଲାଗୁଥିଲା। ତାପରେ ଇଏ ପଳେଇ ଆଇଲେ ଆଉ ପେଟ୍ରୋଲ ଟିକେ ଗାଡ଼ିରେ ଭରଲେ। ଆଉ ପେଟ୍ରୋଲ ଭରଲା ପରେ ଆମେ ଫେର୍ ହେଟା ପଞ୍ଚମୁଖୀ ନ ଠିଆ ହେଇଥିଲେ, ଟିକେ ସୁଟିଂ କରିଦେଲି। ଆଉ ଏଟା ଅଲଗା ଦିନ ଭିଡ଼ିଓ। ସନ୍ଧ୍ୟା ଏଇଟା ହେଇଗଲାନ, ସକାଲୁ ଟିକେ ବ୍ଲଗ ବନେଇଥିଲି, ରନ୍ଧା ବଢ଼ା ଦେଖାବି ବୋଲିଥିଲି, କିଛି ଦେଖେଇ ନାଇଁ ପାରିଲି। ଆଉ ପିଆଜ ଶାଗଟା ଯେନ୍ ମୁଇଁ ଅଲଗା ଦିନ ରେସିପି କରବି, ଆଜି କେତେବେଳେ ରାନ୍ଧିଦେଲା ମୁଇଁ ଜାଣି ନାଇଁ ପାରିଲି, ହେଥିର୍ ଲାଗି ବୋଲି। ଆଉ ହେଥିର୍ ଲାଗି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରି ନାଇଁ ପାରିଲି, ହେଥିର୍ ଲାଗି ସରି। ଆଉ ଦିନେ ପିଆଜ ଶାଗ ଆନଲେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରବି। ସବୁ ଡ୍ରେସ୍ ଢିଲା ହଉଛେ, କାଁ କରମି କହୁନ୍, ଯେତେ ଫିଟିଂ କଲେ ବି। ଆଉ ଏଇଟା ତଲକେ ଯାଇଥିଲୁ, ଟିକେ ସକଲା ବଟଲା କରୁଥିଲୁ, ଶାଢ଼ୀ ମାନେ ଦିଆ ଥୁଆ, ବହୁତଟେ ଶାଢ଼ୀ ଅଛେ ନା, କାହା କାହାକେ ବାଣ୍ଟି ଦେମା ବେଲେ କଡ଼ାକୁଡ଼ି ହେଇଯାଇଛେ ସବୁ ଶାଢ଼ୀ ମାନେ, କାଢ଼ି ଦେଇଛେ ସବୁ ଶାଢ଼ୀକେ। ଆଉ ଏଇଟା ଦେଖୁଛନ୍ କେନ୍ କେତେ ଲୁଜ୍ ହଉଛେ, ମୁଇଁ ଏଇଟା ପାଲ୍ଟିବି ଯାଉଛେ, ହେଥିଲାଗି ମୁଇଁ ଆପଣଙ୍କ ସାଙ୍ଗେ ଟିକେ କଥା ହେଇଦେସି ଭାବଲି, ଆଉ କଥା ହଉଛେ। ରାତିରେ ପ୍ରାୟ ଲୋକ୍ ଏବେ ନାଇଁ ଖାନ୍ କିଛି, ହେଥିଲାଗି ରନ୍ଧା ବଢ଼ା ନାଇଁ ହେଇ କିଛି। ଆଉ ଯେନ୍ଟା ଥିଲା ଏଇଟା ସବେ ଯେ ରିତ୍ ଖାଲି ଖାଇବା ତ ବୋଧେ, ଆଉ ତ ପ୍ରାୟ ରାତି ନାଇଁ ଖାନ୍ କେହି। ଇ ଚା ପିଇବେ, ଦେଖିଦେବୁ ତ ଟିକେ। ଆଉ ଏନ୍ତା ସବୁ ଚାଲିଛେ ଦିନଟା। ପୁରା ହାତ ଦୁଖାସି, 1 ମିନିଟ୍। କବାଟ, ହଁ, ଇଏ ଚା ପିଇବେ ଟିକେ, ଗୁରସ୍ ଚା ବନେଇଛେ ତ, ପଚରେ ଦେ ବୋଲଛେ। ରିତ୍ ଟିଫିନ୍ ନେସି, ତାର୍ ଟିଫିନ୍ ବକ୍ସ ଇନେ ଥୁଆ ହେଇଛେ, ଦେଖୁନ୍, ମଜା ହେଇକିନା। ଆଉ କାଣା ଟିଫିନ୍ ନେବା, ଯଦି ହେବା କେନ୍ ସୁଟିଂ କରି ନାଇଁ ହୁଏ, ସକାଳ ଥଣ୍ଡା ବହୁତ ଲାଗୁଛେ ନା, ହେଥିର୍ ଲାଗି ସୁଟିଂ କରି ନାଇଁ ହେବା, ହେଥିର୍ ଲାଗି ବହୁତ ଅସୁବିଧା ବି ହଉଛେ। ଆଉ ପ୍ରାୟ ତଲକେ ତଲେ ମୁଇଁ କିଛି ସୁଟିଂ ନାଇଁ କରି, ସବୁ ସକଲା ଉଠଲା, ହେଟା କାଣା କରବି ବେଲେ ଆଉ ହେଟା ନାଇଁ ଦେଖାଲି କିଛି। ଭଲ୍ ବି ନାଇଁ ଲାଗେ ମତେ। ଇନର୍ ବି ମୋର୍ ବି କେତେଟା ସେଟିଂ କରବା ଅଛି, ତାର୍ କିଛି ମୁଇଁ ସେଟିଂ କରି, ଆକ୍ଚୁଆଲି ଟାଇମ୍ ନାଇଁ ହେବାର୍, ଟାଇମ୍ ଟିକେ ବାହାର କରବାର୍ ଲାଗି ପଡ଼ବା। ଆଉ କାଲି ସନ୍ଧ୍ୟାରେ ହେବା ବେଲେ ମୋର୍ ଉପରଟା ମାନେ ବି ଟିକେ ସେଟିଂ କରବି ଭାବୁଛେଁ। ଠିକ୍ ଅଛେ, ଆଜିର୍ ବ୍ଲଗ୍କେ ଇନେ ରଖମା। ଆଉ ଛୋଟିଆ ବ୍ଲଗ୍ଟେ ହେବା, ମିନି ବ୍ଲଗ୍ଟେ। ମିନି ତ ନୁହେଁ, ଟିକେ 8-9 ମିନିଟ୍ ଯାଏ ହେଇଯିବା ଯାହା ଲାଗୁଛେ ମତେ, ମୁଇଁ ବି ନାଇଁ ଜାନେ। ମୁଇଁ ଦୁଇ ଦିନର ବ୍ଲଗ୍ ଏକା ସାଙ୍ଗେ ଦଉଛେଁ, ଟିକେ ଟିକେ ବନାବାର୍ ଲାଗି ଚେଷ୍ଟା କରୁଛେଁ, ଦଉଛେଁ। ଯେନ୍ଟା ମୁଇଁ ଆପଣଙ୍କ ସାଙ୍ଗେ କଥା ନାଇଁ ହଉଥି, କଥା ହଉଛେଁ। ଆମର୍ ପାଏନ୍ ବୋତଲ୍ ମାନେ କେନ୍ତା ଗଦା ହେସି, ହେତ୍କି ଲୋକର୍ ସବକର୍ ଯେ ଯାର୍ ରୁମ୍କେ ନେଇକି ଯାଏସନ୍ ନା, ହେଥିର୍ ଲାଗି ବୋଲି। ଠିକ୍ ଅଛେ, ଆଜିର୍ ବ୍ଲଗ୍କେ ମୁଇଁ ଇନେ ରଖୁଛେଁ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେନି। କାଲି ଗୁଟେ ଫେର୍ ନେକ୍ସଟ ବ୍ଲଗ୍ ମୁଇଁ ଷ୍ଟାର୍ଟ କରବି ଫେର୍। ବାଏ। ଇଟା ଦିନେ ସେ ଭିଡ଼ିଓ କାଲି ଯେନ୍ ଛାଡ଼ିଥିଲି, ସେଥି ସେ ଏଡ଼ିଟିଂ କରିକି ଦେବାର୍ ଥିଲା, ଭିଡ଼ିଓଟା ରହିଥିଲା, ଇଥିରେ ଏକା ଦେଇଦେଲି। ଲେକିନ୍ ପିଆଜ ଶାଗର ରେସିପିଟା ମୁଇଁ ଦେଇ ଦେଇଛେଁ ସେଥିରେ। ଆଉ ଏଟା ଚାଲି ଯାଇଥିଲୁ ଆମେ ଏଇଟା, ସେଦିନ ବି କାଣା କାଣା ସବୁ କିଣିକିରି ଆନଲୁ। ଆଉ ତାପରେ କାଣା କାଣା ରନ୍ଧା ହେଇଛେ, ସେଟା ଗୋଟେ ନେକ୍ସଟ ବ୍ଲଗ୍ରେ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ କେନ୍ ବ୍ଲଗ୍ରେ ଦେଖବାର୍ ଲାଗି ପାଇବେ, ହେଟା ବି ମୁଇଁ ଦେଖାବି। ଆଉ ଇନ ସିମଲା ମିର୍ଚ, ଆଉ ଗୋଟେ ଲମ୍ବା ସିମଲା ମିର୍ଚ ପାଇଥିଲି, ହେତେ ରେସିପି ଆପଣମାନଙ୍କୁ ଦେଖାବି। ଏଇଟା ବଡ଼ ବଡ଼ଟା ପାଇଲି ଯେ ସିମଲା ମିର୍ଚ ହେନୁ ଆନଲି ହେଟା। ଆଉ ତାରପରେ ହେଟା ଇ କାଁ କହେସନ୍ ଯେ, ଇ ସେଟା ଭୁଲି ଯାଉଛେଁ। ଆଉ ତାରପରେ ମୁଇଁ ଆପଣମାନଙ୍କ ସାଙ୍ଗେ ରେସିପି ବି ସେୟାର କରବି। ଚାଲୁନ୍, କାଣା କାଣା କରୁଛେଁ ଯେ। ମନ୍ଦିରରୁ ମୁଇଁ ଇ ଯାଇଥିଲେ, ସେଡ଼ୁ ଗଲେ ବୋଲେ ମୁଇଁ ତାଙ୍କର୍ ସାଙ୍ଗେ ବଜାର ପଲାଲି। ଆଉ ଏଇଟା ଆଇଲି ନ ବହୁତ ବେଲୁ। ଆଉ ଯେନ୍ଟା ରନ୍ଧାବଢ଼ା ହେବାର କଥା, ରନ୍ଧାବଢ଼ା। ଏଇଟା ଅଣ୍ଡା ସିଝା ହେଇଥିଲା, ଘିଅ ଥି ଭଜା ହଉଛେ। ତେଲ ନହେଲେ ଘିଅ, ନଡ଼ିଆ ତେଲ ନହେଲେ ଘିଅ ଥି, ବଟର୍ ଥି, ଯେନ୍ଥି ବି ଭାଜି ପାରବେ, ବଟର୍ ଥି ବି ଭାଜି ପାରବେ। ଆଉ ଏଇଟା ପହଲା ଭାଜି ଦିଆ ହଉଛେ ଟିକେ ଟିକେ। ଆଉ ଆପଣମାନେ ଚାହିଁବେ ବେଲେ ଲାଲ୍ ବି ଭାଜି ପାରବେ, ଯାହାକେ ଯେନ୍ତା ପସନ୍ଦ ହେନ୍ତା କରି ଭାଜି ପାରବେ। ପହଲା ଭାଜିକିରି ଅଣ୍ଡାକେ ଅଲଗେଇ ଦେମା, ଆଉ ତାର୍ ପରେ ଆଉ ଏଥିରେ ବଟର୍ ଘିଅ ଯେନ୍ଟା ଦେଇକିନା ଫେର୍ ଚିଲି କର୍ମା। ଆଜି ଅଣ୍ଡା ଚିଲି ଦେଖଉଛେ ମୁଇଁ ଆପଣମାନଙ୍କୁ। ଆଉ ଦେଖୁନ୍, ପିଆଜ କଟା ହେଇଛେ ବଡ଼ ବଡ଼ କିନା, ଆଉ ଚିଲି କର୍ମା। ସିମଲା ମିର୍ଚ ଖାଇବେ ବୋଲେ ସିମଲା ମିର୍ଚ ବି ପକେଇ ପାରବେ। ଆଉ ସିମଲା ମିର୍ଚ ପଛେକା ପକା। ଆଉ ଚାଲୁନ୍, ଏଇଟା ମୁଇଁ କଢ଼େଇ ବସେଇ ଦେଲିନ। ଆଉ କଢ଼େଇରେ ଏଇଟା ଏଥିରେ ମିର୍ଚା ମୁର୍ଚି କାଟିକିରି ଏକା ସାଙ୍ଗେ ଦେଇଦେମା। ଆଉ ବଟର୍ ଦେଇକିନା କି ଘିଅ ଦେଇକିନା କର୍ମା। ଯେନ୍ତା ଇଏ କରାହେସି ହେନ୍ତା ଏ। ଆଉ ଏନ୍ତା ପନିର୍ ବି କରିକିରି ଖାଇପାରବେ, ଅଣ୍ଡା ଯେନ୍ ମାନେ ଖାଏସନ୍ ଅଣ୍ଡା ବି କରିକି ଖାଇପାରବେ ଡାଏଟ୍‌ରେ। ଏନ୍ତା ଜିନିଷ୍ ମାନେ ରନ୍ଧା ହେସି। ଯାହାକେ ଯେନ୍ତା ପସନ୍ଦ, ଏଟାକେ ଫାଲ୍ କରିକିନା ବି କରିପାରବେ, ହେନ୍ତା ନାଇଁ କି ଏଟାକେ ଇଏ ନାଇଁ କରିବେ ବୋଲି। ଦେଖୁନ୍, ଘିଅ ଦିଆ ହେଲାନ ଏଟା। ବଟର୍ ଘିଅ ଦୁଇଟା ମିଶେଇକି ବି ଆପଣମାନେ ଦେଇପାରବେ, ହେନ୍ତା ଖାଲି ଗୁଟେ ଦେମି ବୋଇଲେ ବି ମାନେ ନାଇଁନ। ଆଉ ତାରପରେ ପିଆଜ ଦେଇଦେମା, ପିଆଜ, ଜିରା ଜୁରି ଯେନ୍ଟା ପସନ୍ଦ ଅଛେ ବୋଇଲେ ଦେବେ, ନାଇଁ ହେଲେ ନାଇଁ ଦେଲେ ବି ହେନ୍ତା କିଛି ଇଏ ନାଇଁନ। ଆଗ ତାତବାଲି ଦେବେ କମ୍ ନିଆଁରେ, କମ୍ ନିଆଁରେ ଟିକେ କରବେ, ବେଶୀ କୁହଲା ଉଠିଯିବା। ଆଉ ଏଟା ପିଆଜ ଆଉ ମିର୍ଚାକେ ମୁଇଁ ଦେଇଦେଲିନ ସେଥିରେ। ଆଉ ତାରପରେ ଏଟା ଭଲସେ ଭାଜିଦେମା। ଆଉ ତାରପରେ ଅଦାକେ ଟିକେ କୁରିଦେମା। ଆଉ ତାପରେ ଏଟା ଅଦା ଟିକେ ବି ମୁଇଁ ହେଥିରେ ଦେଇଦେଲି। ଆଉ ଚାହିଁବେ ବୋଇଲେ ପଛକେ ଧନିଆ ପତର୍ ବି ପକେଇ ପାରବେ, ମୁଇଁ ପକାସି ଧନିଆ ପତର୍ ଟିକେ। ଆଉ ଏନ୍ତାକିରି କରବେ, ରସୁଣ ବି ଦେଇପାରବେ, ଯେନ୍ ମାନେ ପସନ୍ଦ କରସନ୍ ରସୁଣ ବି ଦେବେ। ଆଉ କାଟି କାଟିକିରି ଭଲ୍ ଲାଗ୍ସି। ଆଉ ଏନ୍ତା ସବୁ ଜିନିଷ କରସନ୍। ତାପରେ ଭଲସେ ଟିକେ ଭାଜି ଦେବେ, ସେଥିରେ ହଲ୍ଦି ଟିକେ, ଲୁଣ ହଲ୍ଦି ଯେନ୍ଟା ଦେବାର୍ କଥା ଦେବେ ସେଥିରେ। ଆଉ ଟିକେ ଲାଲ୍ ଲାଲ୍ କରବେ, ଅତି କଞ୍ଚାଟା ଭଲ୍ ନାଇଁ ଲାଗେ, ଟିକେ ଟିକେ, ବେଶୀ ନାଇଁ, ଟିକେ ଟିକେ। ଆଉ ବଟା ଯଦି ମିର୍ଚା ବଟା ବି ଖାଏସନ୍ ବୋଇଲେ ମିର୍ଚା ବଟା ବି ଆପଣମାନେ ସେଥି ଦେଇପାରବେ। ଆଉ ତାରପରେ ଭଲସେ ଘାଣ୍ଟି ଦେବେ। ଆଉ ତା ଲୁଣ ଯେନ୍ତାକି ମୁଇଁ କହେଲି, ଲୁଣ ଲଗେଇଦେବେ ଆଉ ସବୁକେ ଦେବେ। ଏନ୍ତାକିରି କରିପାରବେ ଆପଣମାନେ। ତାରପରେ ଏଟା ଲଙ୍କା ଗୁଣ୍ଡ ଟିକେ ଆଉ କଲର୍ ମିର୍ଚା ଟିକେ ଦେବେ, ଟିକେ ଲାଲ୍ ଦିସ୍ବା ବୋଲି ଚିଲିଟା। ଆଉ ଏଥିରେ ଏଟା ମିର୍ଚା ପେଷ୍ଟ ଏଟା ଦିଆ ହଉଛେ, ଟିକେ ରାଗ୍ ରାଗ୍ ଲାଗଲେ ଭଲ୍ ଲାଗ୍ସି ନା, ହେଥିର୍ ଲାଗି। ଆଉ ମିର୍ଚା ପେଷ୍ଟ ଦେବେ ଆଉ ଟମାଟୋ ପ୍ୟୁରି କରିକି ରଖ୍ବେ। ଡାଏଟ୍‌ରେ ଆମର୍ ଟମାଟୋ ସସ୍ ୟୁଜ୍ ନାଇଁ ହୁଏ, ଟମାଟୋ ଗ୍ରାଇଣ୍ଡିଙ୍ଗ କରିକିରି ବି ଦେଇପାରବେ, ହେନ୍ତା ଅଛେ। ବୋଇଲେ ଏଥିରେ ସସ୍‌ରେ ଚିନି ଚୁନା ପଡ଼୍ସି, ଏଥିରେ ଆମେ ୟୁଜ୍ ନାଇଁ କରୁଁ। ଏ ଡାଏଟ୍ ଖାନା ତ ଟିକେ ହେଥିର୍ ଲାଗି ଡିଫରେନ୍ସ ଅଛେ। ଆଉ ସେଟା ତ ଚିଲି, ସୋୟା ସସ୍ ସବୁ ଦେଇପାରବେ, ହେନ୍ତା ଆମର୍ ସବୁ tomato sauce, chilli sauce, soya sauce, ଏଥିରେ ହେନ୍ତା କିଛି ୟୁଜ୍ ନାଇଁ ହୁଏ। ଆଉ ତାରପରେ ଏଟା ଦେଖୁନ୍, ଭଲସେ ଏଟା ଫୁଟିଗଲାନ, ଆଉ ଏଟା ଟିକେ ଭାଜି ହେବା, ଭାଜି ହେଲା ପରେ ଅଣ୍ଡାକେ ଲଗେଇଦେବେ, ହେଇଯିବା ସାଙ୍ଗେ ସାଙ୍ଗେ। ଆଉ ତରକାରୀ କରିକିନା ବି ଖାଇପାରବେ, ହେନ୍ତା ନାଇଁ, ମସଲା ବଟା ତରକାରୀ କରିକିନା ବି ଖାଇପାରବେ। ଆଉ ଠିକ୍ ଅଛେ, ଦେଖୁନ୍, ଆପଣମାନେ ଏନ୍ଜୟ କରୁନ୍, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଚାଲୁନ୍, ମୁଇଁ ମ୍ୟୁଜିକ୍ ଲଗେଇ ଦଉଛେଁ, ମ୍ୟୁଜିକ୍‌ରେ ଇଏ କରୁନ୍। ଏଟା ଅଣ୍ଡା ଲଗେଇଦେଲା, ଘିଅ, ତେଲ ଯାହା ଥିଲା ସବୁ। ଏନ୍ତା ସବୁ ବଟର୍ ଘିଅ ଖାଇଲେ ଲୋକ୍ ଡରସନ୍, ଇ ଖାନାରେ ବଟର୍ ଘିଅ ଡରଲେ ନାଇଁ ହୁଏ। ଏଥିରେ ଖାଇପାରବେ ବୋଲେ ଯାଇକିନା ୱେଟ୍ ଲସ୍ ହେବା। ଆଉ ବହୁତ ଲୋକ୍ ପଚରଉଛନ୍ ବି, ଆଉ ବହୁତ ଲୋକ୍ କରବାଟା ମୁସ୍କିଲ୍ ହେ, ପୁରା ବହୁତ ଧ୍ୟାନ ଦେଇକିରି ସବୁ ଜିନିଷ କରି ଲାଗ୍ସି। ଠିକ୍ ଅଛେ, ଚାଲୁନ୍ ଏନ୍ଜୟ କରୁନ୍ ଆପଣମାନେ, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ।